ସବକେ ଜୁହାର। ଆଏଜ୍ ବନାମା ଗୁଟେ ନୂଆ ଟେଷ୍ଟି ଆଉ ହେଲ୍ଦି ନାସ୍ତା, ଯେନ୍ଟା କି ବହୁତ କମ୍ ଟାଇମ୍ ଥି ବନସି, ବହୁତ କମ୍ ତେଲରେ ବନସି, ଦେହେଁ ଲାଗି ବହୁତ ହେଲ୍ଦି ହେ। ଇଟା ଛୁଆମାନଙ୍କର ଟିଫିନ୍ ଥି ବି ତମେ ଦେଇପାରବ। ତ ଭିଡିଓଟା ଲାଷ୍ଟ ତକ୍ ଦେଖ, ଯଦି ଭଲ୍ ଲାଗବା ହେଲେ ଲାଇକ୍, ସେୟାର କରବ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନି ଭୁଲବ। ତ ଚାଲ ଏଟାକେ ଷ୍ଟାର୍ଟ କର୍ମା। ଏଥିର୍ ଲାଗି ମୁଇଁ ନେଇଛେଁ ଟିକେ ବାଗିର୍ ସିମଲା, ପିଆଜ୍ ଆଉ ବନ୍ଧାକୁବି ଟିକେ। ଇନେ ଲେସୁନ୍ ନେମା, ମିର୍ଚା ଆଉ ପନିର୍ ଟିକେ ନେଇଛେଁ, ତାକେ ଗ୍ରେଟ୍ କରି କରି। ଇନେ ଗୁଟେ ଚପର୍ ନେମା, ଚପର୍ ଥି ଆମେ ଲେସୁନ୍ ଆଉ ମିର୍ଚାକେ ପହେଲା ଚପ୍ କରି ନେମା, ଆଉ ଫେର୍ ତାକେ ଅଲଗେଇ ଦେମା। ଫିର୍ ଇନେ ଆମେ ପିଆଜ୍, ସିମଲା ଆଉ କୁବିକେ ଭଲ୍ କରି ଚପ୍ କର୍ମା। ସବୁକେ ଆମେ ଗୁଟେ ବୋଲ୍ ଥି ବାହାର୍ କରିଦେମା। ପନିର୍ ଇନେ ପୁରା ଅପସନାଲ୍ ଅଛେ, ଯଦି ଅଛେ ହେଲେ ଦେବ, ନାହେଲେ ଇଟାକେ ସ୍କିପ୍ କଲେ ବି ଭଲ୍ ଲାଗ୍ବା। ଆଉ ଚାହେଁବ ବେଲେ ଇନେ ତମର୍ ପସନ୍ଦ ଥି ଆଉ ବି ସବଜି ଇନେ ଆଡ଼୍ କରିପାରବ। ଆଉ ଇନେ ଟିକେ ଗ୍ରେଟ୍ କରି କରି ଗାଜର ଦେଲେ ବି ବହୁତ ବଢ଼ିଆ ଲାଗ୍ସି। ଏଛେନ୍ ଗୁଟେ ବ୍ୟାଟର୍ ବନାମା, ହେଥିର୍ ଲାଗି 1 କପ୍ ଅଟା ନେମା, ଟେଷ୍ଟ ହିସାବ ଥି ଇନେ ନୁନ୍ ଦେଇଦେମା, ଫିର୍ ଅଧା ଚାମଚ ଚିନି ଦେମା। ଚିନି ଥି ବହୁତ ବଢ଼ିଆ ଟେଷ୍ଟ ଆଏସି। ଭଲ୍ କରି ଟିକେ ମିକ୍ସ କର୍ମା, ତାପରେ ଇନେ ପାଏନ୍ ଦେମା 1 କପ୍। ଆଉ 1 କପ୍ ପାଏନ୍ ନେମା, ଆଉ ଏଟାକେ ଟିକେ ଟିକେ କରି ଇନେ ମିକ୍ସ କରୁଥିମା। ଇନେ ମୁଇଁ 2 କପ୍ ପାଏନ୍ ନେଇଥିଲି, ବାକି 1 କପ୍ ହେଲା ୟୁଜ୍ କରଲା ପରେ ଆଉ 1 କପ୍ର ଟିକେ ବାଗିର୍ ପାଏନ୍ ବଚିଛେ। ଅଧା କପ୍ ନୁ ଟିକେ ମୁଇଁ ଅଧିକା ପାଏନ୍ ଇନେ ଢାଲିଛେଁ। ବ୍ୟାଟର୍ର କନସିଷ୍ଟେନ୍ସି ଦେଖ, ଏନ୍ତା ହେବାର୍ କଥା। ତ ଇଟା ପୁରା ପରଫେକ୍ଟ ଅଛେ। ତ ଚଲ, ଆମେ ତାକେ ଏଛେନ୍ ସାଇଡ୍ ଦି ରଖିଦେମା। ଷ୍ଟଫିଂକେ ଆମେ ଫ୍ରାଏ କରବାର୍ ଲାଗି ଇନେ କଢ଼େଇ ନେମା, ତାକେ ଗରମ କର୍ମା। 1 ଚାମଚ ଇନେ ତେଲ୍ ଦେମା। ଗରମ ହେଲା ପରେ ଇନେ ଚପ୍ କରିଥିବା ଲେସୁନ୍ ଆଉ ମିର୍ଚାକେ ଦେମା ଆଉ ଟିକେ ବେଲେ ଆମେ ଏତାକେ ଭାଜି ଦେମା। ତାପରେ ଆମେ ଇନେ ସବୁ ଯେନ୍ କୋବି, ପିଆଜ ଆଉ ସିମଲା ମିର୍ଚକେ ଆମେ ଇନେ ଚପ୍ କରିଥିଲା, ଇନେ ଦେଇଦେମା। ଆଉ ଭଲ୍ କରି ମିକ୍ସ କଲା ପରେ ଇନେ ଟେଷ୍ଟ ହିସାବ ଥି ନୁନ୍ ଦେମା, ଅଧା ଚାମଚ ଚାଟ୍ ମସଲା ପାଉଡର, ଅଧା ଚାମଚ ଗୋଲ ମିର୍ଚା ପାଉଡର ଦେମା ଆଉ ଭଲ୍ କରି ମିକ୍ସ କରିକରି ଲୋ ଫ୍ଲେମ୍ ଥି ଆମେ ଏତାକେ 2 ମିନିଟ୍ ତକ୍ ଭାଜ୍ମା। 2 ମିନିଟ୍ ପରେ ଆମେ ଇଥି ପନିର୍କେ ଦେମା। ତ ପନିର୍କେ ଗ୍ରେଟ୍ କରିକିରି ଇଥି ଦେଇଦେମା, ଭଲ୍ କରି ମିକ୍ସ କର୍ମା ଇତାକେ। ଫେର୍ ଇନେ ଟିକେ ଆମେ ସସ୍ ଆଡ଼୍ କର୍ମା। ତ ସସ୍ ଲାଗି ଇନେ 1 ଚାମଚ ସୋୟା ସସ୍ ଦେମା, 1 ଚାମଚ ଟମାଟର ସସ୍ ଦେମା। ଚାହେଁବ ବେଲେ ଇନେ ଚିଲି ସସ୍ ବି ଦେଇପାରବ। ଫିର୍ ତାକେ ମିକ୍ସ କଲା ପରେ 2 ମିନିଟ୍ ତକ୍ ଆଉ ଲୋ ଫ୍ଲେମ୍ ଥି ଇଟାକେ ଭାଜି ଦେମା। 2 ମିନିଟ୍ ଭାଜଲା ପରେ ଆମେ ଇଟାକେ ବାହାର କରିଦେମା ଆଉ ସାଇଡ଼୍ରେ ରଖମା। ଚାହେଲେ ଇନେ ଟିକେ ଧନିଆ ପତର୍ ବି ଦେଇପାରବ। ଏଛେନ୍ ଆଉ ଗୁଟେ ଆମେ ପ୍ୟାନ୍କେ, ତାୱାକେ ଗରମ କର୍ମା। ଟିକେ ବାଗିର୍ ତେଲ୍ ଥି ଆମେ ଇଟାକେ ଗ୍ରୀସ୍ କରିଦେମା ଭଲ୍ କରି। ତାପରେ ଗୁଟେ ଡୁଆ ଇନେ ବ୍ୟାଟର୍ ଦେମା ଆଉ ଭଲ୍ କରି ଫେଲାମା, ଯେନ୍ତା ଆମେ ଚକେଲ୍ ବନାସୁଁ ହେନ୍ତା। ତାପରେ ଇଟାକେ ମିଡ଼ିୟମ୍ ଫ୍ଲେମ୍ ଥି ଉପରଟା ଡ୍ରାଏ ହେବାର୍ ତକ୍ ଆମେ ଇଟାକେ ଟିକେ ବେଲ୍ ଛାଡ଼ିଦେମା। ଟିକେ ଉପରଟା ଡ୍ରାଏ ହେଇଗଲେ ଆମେ ଇଟାକେ ଗୁଟେ ସାଇଡ଼୍ ଉଲ୍ଟେଇ ଦେମା ଆଉ ଫିର୍ ଆମେ ମଝିନେ ତା ଷ୍ଟଫିଂ ଦେଇଦେମା ଗୁଟେ ସାଇଡ଼୍ ଦି। ଆର ସାଇଡ଼୍କେ ଧରି କରି ଆମେ ତାକେ ପଲଟେଇ ଦେମା। ଫିର୍ ଷ୍ଟଫିଂକେ ଆମେ ପୁରା କଭର୍ କରିଦେମା। ଫିର୍ ଟିକେ ଟିକେ କରି ଆମେ ପାତିଆ ଥି ଇଟାକେ ଜାକି କରି ପୁରା ସିଲ୍ କରିଦେମା। ତାପରେ ଉପରେ ଟିକେ ତେଲ୍ ଲଗାମା। ତେଲ୍ କି ଘି କିଛି ବି ଦେଇପାର, ଘି ଥି ଗୁଟେ ବହୁତ ବଢ଼ିଆ ଟେଷ୍ଟ ଆଏସି। ଫିର୍ ଦୁସରା ସାଇଡ଼୍ ବି ଉଲ୍ଟେଇକରି ଆମେ ତେଲ୍ କି ଘି ଲଗାମା ଆଉ ଦୁହି ସାଇଡ଼୍ ଟିକେ ଲାଲ୍ ଲାଲ୍ ହେବାର୍ ତକ୍ ଆମେ ଏଟାକେ ସେକି ଦେମା। ଦେଖ, ଇନେ ରେଡ଼ି ହେଇଗଲା हमर हेल्दी ଆଉ ଟେଷ୍ଟି ନାସ୍ତା। ଇଟା ପୁରା ଖାଇବାର୍ ଲାଗି ପୁରା ମୋମୋଜର ଟେଷ୍ଟ ଆଏସି। ତ ଥରେ ଇଟାକେ ବନେଇ କରି ଦେଖ, ତମକେ ସବକେ ଇଟା ବହୁତ ପସନ୍ଦ ଲାଗବା। ଇଟାକେ ତମେ କିଛି ବି ଚଟନି କି ସସ୍ ଥି ଇଟାକେ ଖାଇ ପାରବ। ଛୁଆମାନଙ୍କର ଟିଫିନ୍ ଥି ବି ଇଟାକେ ଦେଇ ଦେଖ, ଛୁଆମାନକେ ବହୁତ ପସନ୍ଦ ଆଏବା। ଭିଡିଓ କେନ୍ତା ଲାଗଲା, କମେଣ୍ଟ କରିକରି ଜରୁର ବତାବ। Thank you.